ହ୍ୟାଲୋ, ନମସ୍କାର। ପୂଜାସ୍ ମାହି ଆଣ୍ଡ ମୁନ୍ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ, ଆମେମାନେ ଫେର୍ ଭଲ୍ ଅଛୁଁ। ଆଉ ଆଜି ଇଟା ଥିଲା ସୁଦଶା ବ୍ରତ, ତ ଆପଣ ସମସ୍ତଙ୍କେ ସୁଦଶା ବ୍ରତର ବହୁତ ବହୁତ ଅଭିନନ୍ଦନ ଆଉ ଶୁଭେଚ୍ଛା। ମା ଲକ୍ଷ୍ମୀଙ୍କର ଆଶୀର୍ବାଦ ସମସ୍ତଙ୍କର ଉପରେ ଥାଉ। ଆଉ ଏଖେନ୍ ଇଟା ମୁଇଁ ପୂଜା କରି ସାରିଦେଲିନ, ଆଉ ବାକି ମହାପ୍ରଭୁ ମାନକେ ଇଟା ନେହା ପୂଜା କରୁଛେ ଦେଖୁନ୍। ଆଉ ଏଖେନ୍ ଇଟା ଦେଖୁନ୍, ଆମର୍ ପୂଜା ପୂଜି ସରିଗଲାନ ସକାଲର୍, ଫଳ ଭୋଗ ଯେନ୍ ଦେସନ୍। ତାରପରେ ଆମେ ଯାଉଛୁଁ ଇଟା ରନ୍ଧା ଘରକେ, ଦୁହି ଦେରେନ୍ ଜେଠେନ୍ ଆମେ ମିଶିକରି ଇଟା ବନଉଛୁଁ ପିଠା ପଣା। ତ ଚାଲୁନ୍ ଦେଖମା ଆଜି କାଣା କାଣା ବନା ହେଇଛେ। ତ ଏଖେନ୍ ଇଟା ନେହା ସମସ୍ତଙ୍କେ ନମସ୍କାର କରୁଛେ, ଆଉ ମୁଇଁ ଫେର୍ ଆପଣ ସମସ୍ତଙ୍କେ ୱେଲକମ୍ ଆଉ ନମସ୍କାର କରୁଛେ, ଆଉ ହେଲୋ ଫେର୍ କହୁଛେ। ଆଉ ଦେଖୁନ୍, ଇଟା ମୁଇଁ ମଣ୍ଡା ପିଠା ବନାବି କହିକିରି ଗୁଡ଼ ଆଉ ପାଣିକେ ଫୁଟେଇ ଦେଲିନ। ଏଖେନ୍ ଇଟା ପାଣିଟା ଫୁଟିଗଲାନ, ତ ଇଥିରେ ଏଖେନ୍ ସୁଜି ପକାବି। ଆଉ ମୁଇଁ ଇଟା ଅଧା କେଜି ସୁଜିର ମଣ୍ଡା ବନେଇଥିଲି। ଆଉ ଦେଖୁନ୍, ଇଟା ମୁଇଁ ଧୀରେ ଧୀରେ କରି ଏଖେନ୍ ସୁଜିଟା ପକଉଛେଁ, ବଢ଼ିଆ କରି ଘାଟି ଦଉଛେଁ। ଆଉ ମୁଇଁ ସବୁବେଲେ ପ୍ରାୟ ଦେଖିଥିବେ ଗୁଡ଼ରେ ହିଁ ବନାସି, ହେଥିଲାଗି ମୋର୍ ସୁଜିଟା ଟିକେ କଲା କଲା ଦିଶସି। ଆଉ ସେଟା ବନିଗଲାନ, ଆଉ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଇଆଡ଼େ ଏଖେନ୍ ନଡ଼ିଆକେ ତାର୍ ପୁରଟା ରେଡି କରବି କହିକି ନଡ଼ିଆଟା ଛଡ଼େଇକି ଗ୍ରାଇଣ୍ଡିଙ୍ଗ କରିଦେବି। ଆଉ ହେଥିଲାଗି ଏଖେନ୍ ମୁଇଁ ନଡ଼ିଆକେ ଇଟା ଛୋଟ୍ ଛୋଟ୍ କରିକିନା ଗ୍ରାଇଣ୍ଡରର ଜାର୍ରେ ଭରି ଦଉଛେଁ, ତାପରେ ଗ୍ରାଇଣ୍ଡିଙ୍ଗ କରିଦେବି। ତ ଏଖେନ୍ ଇଟା ଦେଖିପାରୁଥିବେ, ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଚାଲୁନ୍ ଏଖେନ୍ ପୁର କେନ୍ତା ବନାମା ସେଟା ଦେଖମା। ତ ଇଟା କିଛି ଗୋଲମରିଚ ନେଇଛେଁ, ଯେନ୍ଟା କି ହେମଦସ୍ତାରେ ଖଦଖଦଡ଼ିଆ କରି କୁଟି ଦେଇଛେଁ। ଆଉ ଏଖେନ୍ ଗୁଟେ କଢ଼େଇଟେ ବସେଇକି ଅଧା କପ୍ ପାଣି ଦେଇଦେମା, ସେଥିରେ ଦୁଇଟା ଗୁଡ଼ ମୁଇଁ ପକେଇ ଦଉଛେଁ। ଗୁଡ଼ଟା ଭଲ୍ କରି ବିଲି ଯିବାର୍ ତକ୍, ପାଣିରେ ମିଶି ଯିବାର୍ ତକ୍ ଫୁଟାମା। ଆଉ ଇଟା ଏନ୍ତା ଫୁଟାମା କି ଯେନ୍ତା ଗୁଟେ ପାଗଟେ ବନସି, ଯେନ୍ଟା କି ଯେନ୍ତା ରାଶି ଲଡୁ କି ନଡ଼ିଆ ଲଡୁ ବନାସନ୍ ବେଲେ ଯେନ୍ତା ପାଗ ହେସି, ହେ ଟାଇପର। ଆଉ ଦେଖୁନ୍, ଏଖେନ୍ ଇଟା ବନିଗଲାନ। ଏଖେନ୍ ସେ ଗୋଲମରିଚ ଗୁଣ୍ଡକେ ମୁଇଁ ସେଥିରେ ପକେଇ ଦଉଛେଁ। ଆପଣମାନେ ଚାହିଁଲେ ଇଲାଚି ଗୁଣ୍ଡ ଫେର୍ ଦେଇପାରବେ, ଦୁହିଟା ଫେର୍ ଦେଇପାରବେ। ଆଉ ଇତାର୍ ପରେ ମୁଇଁ ଏଖେନ୍ ଦେଇ ଦଉଛେଁ ସେ ନଡ଼ିଆକେ, ଆଉ ନଡ଼ିଆକେ 3 ମିନିଟ୍ରୁ 4 ମିନିଟ୍ ତକ୍ ଭାଜ୍ମା ଭଲ୍ କରି। ଆଉ ଏଖେନ୍ ଦେଖୁନ୍, ଇଟା ପୁରଟା ରେଡି ହେଇଗଲାନ। ତାରପରେ ଏଖେନ୍ ସୁଜିଟା ଫେର୍ ଥଣ୍ଡା ହେଇଗଲାନ ବେଲେ ମୁଇଁ ଟିକେ ତେଲ ହାତ ହେଇକି ସୁଜିକେ ଭଲ୍ କରି ଚିକନ୍ କରିକିନା ଚିଟକି ଦଉଛେଁ। ଆଉ ଏଖେନ୍ ଇଟା ଚିଟକି ଚୁଟକା ସାରିଦେଲିନ, ଆଉ ଏଖେନ୍ ଇଟା ପିଠା ଗଢ଼ୁଛେଁ। ଆଉ ସୁଦଶା ବ୍ରତରେ ତ 10ଟା ମଣ୍ଡାର ଜରୁରତ୍ ଯେନ୍ତା ହେଲେ ଫେର୍ ଅଛେ, 10ଟା ମଣ୍ଡା ଦେଇକି ପୂଜା କରସନ୍, ହେଥିଲାଗି ମୁଇଁ ଫେର୍ ଇଟା ମଣ୍ଡା ପିଠା ବନଉଛେଁ। ଆଉ ଦେଖୁନ୍, ଏଖେନ୍ ମଣ୍ଡା ପିଠାଟା ବନିକି ରେଡି ହେଇଗଲାନ, ଲାଲ୍ ଲାଲ୍ ହେଇଗଲାନ, ତ ମୁଇଁ ତେଲରୁ କାଢ଼ି ଦଉଛେଁ। ଆଉ ଦେଖୁନ୍, କେତେ ବଢ଼ିଆ ଦିଶୁଛେ, ବଢ଼ିଆ ପାଗ ହେଇଛେ। ତାପରେ ଇ ବର୍ଷ ପୁଷ ମାସରେ ସୁଦଶା ବ୍ରତ ପଡ଼ିଥିଲା, ଆଉ ଲଗ୍ନ ଥିଲା 12, 12:30 ଭିତରେ, ଆଉ ହେତ୍କି ବେଲ୍ ଭିତରେ ସବୁ ବନେଇକି ଭୋଗ ଭୁଗା ଦେଇକି ପୂଜା ଫେର୍ ମହାପ୍ରଭୁଙ୍କେ ଉଠାବାର୍ ଥିଲା। ତ ଦେଖୁନ୍, ଇଟା ଆମେ ଜଲ୍ଦି ଜଲ୍ଦି ସବୁ ରନ୍ଧା ବଢ଼ା ସାରିଦେଲୁନ। ଆଉ ରନ୍ଧା ସବୁ ସାରିଦେଲା ପରେ ମୁଇଁ ଏଖେନ୍ ପୂଜା ଫେର୍ କରବାର୍ ଅଛେ। ସେ ମନ୍ଦିର କାନ୍ଥ ଚିତ୍ର ମୟୂର ଯେ ଥିଲା, ରାଣୀ ଅଳଙ୍କାର ମାନ ସବୁ ଗିଳିଦେଲା। ରାଣୀଙ୍କ ନୟନେ କାଳ ନିଦ୍ରା ଯେ ଘାରିଲା, ରାଣୀଙ୍କୁ ଛାଡ଼ି ରାଜା ତହୁଁ ପଳାଇଲେ। ସେଠା ବରୁଣ ରାଜା ବିକ୍ରମୀ ଗଲା, ଭୀମ ରାଜ୍ୟ ରାଜେ ଯାଇ ପ୍ରବେଶ ହୋଇଲା। ଭୀମ ରାଜା ଆଗେ ଯେ ଜଣାଇଲେ ଯାଇ, ଆମ୍ଭ ପୁର କହ ରାଜା କିଛି ପଣି ଦେଇ। କେଉଁ ଦେଶ ଘର ପୁଣି କେଉଁ ଜାତି ପୁନ, କେଉଁ କେଉଁ ବିଦ୍ୟାମାନ କରିଛ ସାଧନ। ତ ଏଖେନ୍ ଦେଖିପାରୁଥିବେ, ମୋର୍ ସୁଦଶା ବହି ପଢ଼ା ଚାଲିଛେ। ଆଉ ପାଖେ ଦେଖୁନ୍, 10ଟା ମଣ୍ଡା ଆଉ ଖିରି ମୁଇଁ ଭୋଗ ଲଗେଇଛେଁ। ଆଉ ଇତାର୍ ବହି ପଢ଼ି ସାରଲା ପରେ ମୁଇଁ 10ଟା ଗଣ୍ଠି ପକେଇକି, ମା'ଙ୍କର୍ ନାମ ଧରିକି ଗଣ୍ଠି ପକେଇକି ମୁଇଁ ସୁଦଶା ବ୍ରତ ମୋର୍ ବାନ୍ଧବି। ଆଉ ଏନ୍ତା ନ ପୂଜା ତ ହେସି, ଆପଣମାନେ ସମସ୍ତେ ତ କରୁଥିବେ। ଆଉ ମୁଇଁ ଫେର୍ ଇଟା ଆଜି ସୁଦଶା ବ୍ରତ କରିଛେଁ। ଆଉ ଇଆଡ଼େ ଦେଖୁନ୍, ଇଟା ମୋର୍ ଥାଳିରେ ଯେନ୍ ସୁଦଶା ବ୍ରତ ଅଛେ, ସେଟା ମୁଇଁ ଗଣ୍ଠି ପକେଇକି ମା'ଙ୍କେ ଛୁଏଁଇକି ପିନ୍ଧବି। ଆଉ ଏନ୍ତା ନ ଆଜିର୍ ପୂଜାଟା କର୍ଲୁଁ। ଆଶା କରୁଛେଁ ସମସ୍ତଙ୍କେ ଭଲ୍ ଲାଗିଥିବା ଆଜିର୍ ଭିଡିଓଟା। ଆଉ ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ଏଖେନ୍ ମୁଇଁ ମୋର୍ କେନ୍ତା ବ୍ରତ ବାନ୍ଧିଛେଁ, ସେଟା ଫେର୍ ଟିକେ ଆପଣମାନକେ ଦେଖେଇ ଦଉଛେଁ। ତ ଆଜିର୍ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ତ ରହେଲି। ରହେଲି, ନମସ୍କାର।